ଇହାଦେ ଆପଣମାନେ ଦେଖିପାରୁଥିବେ, ଇଆଡ଼ର ପ୍ଲଟ୍ରେ ଧାନଟା ପୋଡ଼ି ଯାଇଛେ। ତ ଧାନ ଯଦି ପୋଡ଼ି ଯାଇଛେ, ପୋଡ଼ି ସାରିଲା ପରେ ଯଦି ଆପଣମାନେ କାଣା କରିପାରବେ, ଇ ଭିଡ଼ିଓରେ ମୁଇଁ ଆଜ୍ ଆପଣମାନଙ୍କୁ ଇଥିନ୍ ମୁଇଁ ଆପଣମାନଙ୍କୁ ଇନଫରମେସନ୍ ଦେମି। ଆଉ ଇ ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଏନ୍ତା ଏନ୍ତା ଇନଫରମେସନ୍ ଦେମି ଯେ ଇ ଭିଡ଼ିଓକେ ଆପଣମାନେ ଦେଖି ସାରିଲା ପରେ ନିହାତି ଭାବରେ ଆପଣମାନେ ବହୁତ କିଛି ପରସେଣ୍ଟେଜ ତକ୍ ହେତ୍କି ଗୁର୍ଦୁ ପୁରା 100% ରିକଭରି କରବାର୍ ଲାଗି ଯଦି ଚାହିଁବେ ବୋଇଲେ ଆପଣମାନେ ତ ପୁରା 100% ନି ରିକଭରି କରିପାରନ୍, ବାକି କିଛି ପରସେଣ୍ଟେଜ ତକ୍ ଆପଣମାନେ ରିକଭରି କରିପାରବେ। ତ ଚାଲୁନ୍, ଆମେ ଏଇ ଭିଡ଼ିଓକେ ଷ୍ଟାର୍ଟ କରିଦେମା। ଦେଖ, ପହଲା ଇ ଯେନ୍ ଧାନ ଯେନ୍ ପଡ଼୍ସି, ଇ ଧାନ ପଡ଼ବାର୍ କାରଣଟା କାଣା? ଗୁର୍ଦୁ ଯଦି ପବନ ମାରଲା ବେଲେ ସେଥିର୍ କାରଣରୁ ଧାନଟା ପଡ଼୍ସି। ଦୁଇରେ ଦେଖ, ଆମର୍ ଧାନର ଚେରଟା, ରୁଟ୍ ଯଦି ଠିକ୍ ହିସାବେ ଯଦି ବରକସ୍ ନି ଥିବା ବେଲେ ସେଥିର୍ ଲାଗି ପଡ଼୍ସି। ଆଉ ତାରପରେ ଜହ ଯଦି ଆମର୍ ଧାନର ଯେନ୍ ଖେଡ଼ର ଓଜନ ଯଦି ଜହ ହେଇଯିବା ବେଲେ ତ ସେଥିର୍ ଲାଗି ବି ଆମର୍ ଧାନଟା ପଡ଼୍ସି। ଇ ଏନ୍ତା କେତେଟା କାରଣ ଅଛେ, ଇ କାରଣରୁ ଧାନ ପଡ଼୍ସି। ଆଉ ଇ ଯେନ୍ ବ୍ୟାକ୍ଟେରିଆଟା ଯେନ୍ ଇ ଆପଣମାନେ ଯେନ୍ ଧାନଟା ଦେଖୁଛନ୍, ଇ ଧାନଟା ପଡ଼ବାର୍ କାରଣ ହଉଛେ, ଇ ଯେନ୍ ଆମର୍ ଯେନ୍ ଲଘୁଚାପଟା ନି ଆସିଛେ, ଇ ଲଘୁଚାପର କାରଣରୁ ଇ ଧାନଟା ପଡ଼ି ଯାଇଛେ। ତ ଇ ଧାନଟା ଯେନ୍ ପଡ଼ିଛେ ଯେ, ଇ ପଡ଼ିଛେ ଧାନରେ ଆମେ କେନ୍ କେନ୍ କାମ୍ ମାନେ ଯଦି କର୍ମା ବୋଲେ ଇଥିର୍ ଲାଗି ଆମେ ରିକଭରି ଆମେ କରିପାର୍ମା। ଦେଖ, ମୁଇଁ ତ ଆପଣମାନଙ୍କୁ ପହଲା ଯେନ୍ ଆପଣମାନେ ରିକଭରି କରବେ, ପହଲା କାମଟା ଆପଣମାନେ କରିପାରବେ। ଆପଣମାନେ ଦେଖବେ, ଆପଣମାନଙ୍କର ପ୍ଲଟ୍ରେ ପାଏନ୍କେ ପହଲା ଦେଖବେ। ଗୁର୍ଦୁ ମାତ୍ରାରେ ଯଦି ଆପଣମାନଙ୍କର ଧାନ ଜମିରେ ଡୁଲିରେ ଯଦି ଗୁର୍ଦୁ ପାଏନ୍ ଅଛେ ବୋଲେ ପାଏନ୍କେ କାଟବାର୍ ବ୍ୟବସ୍ଥା କରବେ। ଆପଣମାନଙ୍କର ଧାନ ଯଦି ପାଚି ସାରିଛେ ବଏଲେ ବି ଆପଣମାନଙ୍କର ଡୁଲିରେ ଯେନ୍ ପାଏନ୍ ଥିବା, ସେ ପାଏନ୍କେ ଆପଣମାନେ ପହଲା ଖସରାବାର୍ ଲାଗି ଚାହେଁବେ। ଯଦି ଆପଣମାନେ ପାଏନ୍ ଯଦି ଖସରେଇ ଦେଲେ ବେଲେ ଇ ଜାଗାରେ ବେନିଫିଟ୍ କାଣା ହେସି? ଆମର୍ ଯେନ୍ ଫଙ୍ଗସ୍ଟା ଯେନ୍ ଥିସି, ଫଙ୍ଗସ୍ କେନ୍ ଜାଗାନୁ ଡେଭଲପ୍ ହେସି? ଫଙ୍ଗସ୍ଟା ମାଟିନୁ ଡେଭଲପ୍ ହେସି। ମାଟି ଲାଗବାର୍ କାରଣରୁ ଧାନର ଆମର୍ ଖେଡ଼୍ ମାନେ ଖରାପ୍ ହେଇଯାଇପାରେ। ତ ଇ ଖେଡ଼୍କେ ଖରାପ୍ ହେବାର୍ କାରଣରୁ ଯଦି ଆମର୍ ଇଥିନ୍ ଯଦି ପାଏନ୍ ଯଦି ଜହ ଯଦି ବାନ୍ଧିକରି ରଖମା, ପାଏନ୍ରୁ ବି ଇ ଫଙ୍ଗସ୍ ହେସନ୍। ଇ ଯଦି ପାଏନ୍ ଜହ ବାନ୍ଧିକରି ରଖମା ବେଲେ ଇ ଜାଗାରେ ବି ଫଙ୍ଗସ୍ ଡେଭଲପ୍ ହେଇପାରେ, ଆଉ ଇ ଆମର୍ ଧାନଟା ଇଟା ଖରାପ୍ ହେଇପାରେ। ଯଦି ଧାନ ଯଦି ନି ଯଦି ପାଚି ବଏଲେ ଧାନ ଖରାପ୍ ହେଇପାରେ, ଆର୍ ଧାନ ଯଦି ପାଚି ଯାଇଛେ ହେଲେ ଇ ଜାଗାରେ ଧାନ ଗଜା ହେଇଯାଇସି। ଧାନ ଯଦି ଗଜା ହେଇଗଲା ବେଲେ ଇ ଜାଗାରେ ବହୁତଟେ ତାର୍ ମାନେ କ୍ଷତି ହେଇଯାଇସି। ତ ଇ ବି କାମ୍ ମାନେ ଆପଣମାନେ ଧାନ ଯଦି ପୋଡ଼ି ଯାଇଛେ ବୋଲେ ଇ କାମ୍ ମାନେ ଆପଣମାନେ କରିପାରବେ। ତାର୍ ପରେ ମୁଇଁ ଆପଣମାନଙ୍କୁ କହି ଦଉଛେ, ଆପଣମାନଙ୍କର ଏରିଆରେ ଗୁର୍ଦୁ ଏରିଆରେ ଯଦି ଧାନ କରିଛନ୍ କି ଯେତ୍କି ବି କରିଛନ୍, ଯଦି ଜହ ମାତ୍ରାରେ ଯଦି ଧାନ ପୋଡ଼ି ଯାଇଛେ ବୋଲେ, ଆଉ ଇତାର କ୍ଷତି ପୂରଣ ଲାଗି ଆପଣମାନେ ଯଦି ଇ ଯେନ୍ ପ୍ଲଟ୍ରେ ବି ଧାନ କରିଛନ୍, ସେଥିରେ ଯଦି କ୍ରପ୍ ଇନ୍ସୁରାନ୍ସ ଯଦି ଅଛେ, ଆପଣମାନେ ଇନ୍ସୁରାନ୍ସ ଯଦି କରିଛନ୍ ବୋଲେ, ଆପଣମାନେ ଯେନ୍ ଆଜ୍ଞା ମାନେ ଥିସନ୍, ଯେନ୍ କୃଷି ବିଶେଷଜ୍ଞ ମାନେ ଥିସନ୍, ଯେନ୍ ମାନେ କି ଇ ଇନ୍ସୁରାନ୍ସ ଥିର୍ ଲାଗି ଆମର୍ ଇ ପାଖେ ଆଖେ ଥିସନ୍ ନ, ମୁଇଁ ଆପଣମାନଙ୍କୁ ଗୁଟେ ଫୋନ୍ ନମ୍ବରଟେ ଦେମି। ଦେଖୁନ୍, ମୁଇଁ ଫୋନ୍ ନମ୍ବର ବି କହିଦଉଛେ, 1800181551। ଇଟା ହଉଛେ କିଷାନ କଲ୍ ସେଣ୍ଟର ନମ୍ବର। ଇ ନମ୍ବରକେ ଯଦି ଆପଣମାନଙ୍କର ପ୍ଲଟ୍ରେ ଯଦି ଇନ୍ସୁରାନ୍ସଟା ଅଛେ, ଇ ନମ୍ବରରେ ଆପଣମାନେ କାଁ କରବେ, କଲ୍ କରବେ। ଆଉ କଲ୍ କରି କରି କହେବେ ଯେ ଆମର୍ ଧାନଟା ଇ ଜାଗାରେ ଏନ୍ତା ଏନ୍ତା ହେଇଛେ, ପୋଡ଼ି ଯାଇଛେ, ଆଉ ଆମର୍ ଧାନର ଇନ୍ସୁରାନ୍ସଟା ଅଛେ ବୋଲି କହେବେ। ତ ଇଥିର୍ ଲାଗି ଆମେ କାହାର କାହାର ନ ଆମେ ଯୋଗାଯୋଗ କଲେ ଇ କ୍ଷତିପୂରଣଟା ପାଇ ପାରମୁ ବୋଲି କହେବେ। ସେ ଜାଗାରେ ଫୋନଟା କରି କରି ଯଦି କହେବେ, ଇ ନମ୍ବରଟା ହଉଛେ ପୁରା ଟୋଲ୍ ଫ୍ରି ନମ୍ବର। ଆଉ ଇ ନମ୍ବରକେ ଯଦି ଆପଣମାନେ ଯଦି କଲ୍ କରବେ ଆଉ କହେବେ, ଯଦି କହେବେ ବୋଇଲେ ଇ ଜାଗାରେ ସେ ଯେନ୍ ଆଜ୍ଞା ମାନେ କଲ୍ରେ ଥିବେ, ସେ ଆଜ୍ଞା ମାନେ କେନ୍ କେନ୍ କାମ୍ କରବେ, ଆପଣମାନେ ଯେନ୍ କ୍ଷତିପୂରଣ ପାଇବାର୍ ଲାଗି, ସେ ଜିନିଷଟା ସେ ଆଜ୍ଞା ମାନେ ଆପଣମାନଙ୍କୁ ଏକଦମ ଡିଟେଲ ଆକାରେ ଆପଣମାନଙ୍କୁ ବତେଇ ଦେବେ। ଆଉ ଇ ଜିନିଷଟା ଆପଣମାନେ ଧ୍ୟାନ କରବେ। ଆଉ ମୁଇଁ ଆପଣମାନଙ୍କୁ, ଆପଣଙ୍କର ଧାନ ଯଦି ବହୁତ ମାତ୍ରାରେ ଯଦି ପୋଡ଼ି ଯାଇଛେ, କ୍ଷୟକ୍ଷତି ହେଇଯାଇଛେ ବୋଇଲେ ବି ଜାଗାରେ ମୁଇଁ ଆପଣମାନଙ୍କୁ ଗୁଟେ ମୋଟିଭେସନଟେ ମୁଇଁ ଆପଣମାନଙ୍କୁ ମୁଇଁ ଦେବାର୍ ଲାଗି ଚାହିଁମି ଯେ ଆପଣମାନେ କେତେବେଲେ ବି ଆପଣମାନେ ଜିତିବେ, ଇ ବର୍ଷ ଯଦି ଆପଣମାନଙ୍କର ଇ ଧାନର ମନେକର କ୍ଷୟକ୍ଷତି ହେଲା, ଆପଣମାନେ ଗୁଟେ ଧାନରେ ଖାଲି ଗୁଟେ କ୍ରପ୍, ଗୁଟେ ଧାନ ଚାଷରେ ଖାଲି ଆପଣମାନେ ଡିପେଣ୍ଡ ହେଇକରି ନି ରହିବେ। ଆପଣମାନେ ତିନିଟା ଚାଷ, ଚାରିଟା ଚାଷ କରବେ। ସବୁ ଚାଷରୁ ଯଦି ଆପଣମାନେ ଯଦି କରିଛନ୍ 5 ଏକର ଧାନ ଚାଷ, ଯଦି ଆପଣମାନଙ୍କର 5 ଏକର ଭିତରୁ 3 ଏକର ଯଦି ଧାନ ଚାଷ ଯଦି ଖରାପ ଯଦି ହେଇଗଲା ବୋଇଲେ ଏଇ ଜାଗାରେ ଆପଣମାନଙ୍କର ବହୁତ କ୍ଷୟକ୍ଷତି ହେବା। ହେଲେ ଆପଣମାନେ ପାଞ୍ଚଟା ଟାଇପର ଯଦି ଚାଷ କରୁଛନ୍, ଦେଖ, ଆପଣମାନେ ମିର୍ଚା କଲେ, ବାଇଗଣ କଲେ, କିମ୍ବା କପା ଚାଷ କଲେ, ଏନ୍ତା ତିନିଟା ଚାରିଟା ଯଦି ଚାଷ ଯଦି ଆପଣମାନେ ରଖୁଛନ୍ ବୋଇଲେ, ଆପଣମାନେ ଏନ୍ତା ଧାନ ଚାଷ ବାକି ଯଦି ଗୁଟେ ଚାଷ ଦିନ ଯଦି ଆପଣମାନଙ୍କର କିଛି ପରସେଣ୍ଟେଜ କ୍ଷତି ହେଇଗଲେ ବି ଆପଣମାନଙ୍କୁ ବାକି ଯେନ୍ ଚାଷ ମାନେ ଥିବା, ବାକି ଚାଷ ମାନଙ୍କୁ ରିକଭରି ଆପଣମାନେ ଆରାମସେ ପାଇପାରବେ। ତ ଆଜିର ଆମର ଏଇ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓ ଯଦି ଭଲ ଲାଗଲେ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ରହିଲୁ, ଜୁହାର।